ଇତାର୍ ନାଁ ହଉଛେ ସୁଲତାନ ବୋଲିକିରି। ଆମର୍ ଯେନ୍ କ୍ରିଟା ବି ନାଇଁ ଅଛି କେଁ, ହେନ୍ତା କ୍ରିଟା ଭିତରେ କାମ୍ ଦେବା। ଆଉ ଇତାର୍ ନାଁ ହେଲା ସୁଲତାନ, ଯେନ୍ଟାକି ମୁଇଁ ନଗଦ ଘିନି ଆନିଛେଁ। ନଗଦ ଘିନି ଆନିଛେଁ ବେଲେ ଇଟାକେ ପଡ଼ଲା 520 ଟଙ୍କା। ଆର୍ ଇତାର୍ ଦାମ୍ ଅଛି 800 କେତେ ଟଙ୍କା, କାଲି ଦେଖେଇ ନେଇଛେଁ। ଇତାର୍ ଦାମ୍ ହଉଛେ 850 ଟଙ୍କା, ଯେନ୍ଟାକି ଆମେ ଉଧାରି ଆନମା ବେଲେ 850 ଟଙ୍କା ନେବେ, ଆଉ ପ୍ଲସ୍ ତାର୍ ସାଙ୍ଗେ ଇଣ୍ଟରେଷ୍ଟ କଷବେ, ସୁଧ ଯେନ୍ଟା କହୁଛୁଁ, ସେଟା କଷିକିରି ନେଇ ଯାଉଛନ୍ ବେଲେ ଆମକୁ ଟିକେ ଅଧିକା ହେଇଯାଏସି। ମାନେ ଇ ବେପାରୀମାନେ ଟିକେ ଜହ ନେଇ ଯାଉଛନ୍, ସେଥିର୍ଲାଗି ସତର୍କ ହେବେ ଚାଷୀ ଭାଇମାନେ ଟିକେ। ମାନେ ନଗଦ ଘିନି ଆନବେ ବେଲେ 520 ଟଙ୍କା କି 500 ଟଙ୍କା ଭିତରେ ମିଲି ଯାଉଛେ। ଆମର୍ ପାଖେ ଯେନ୍ଟା ଆମେ ଘିନିଛୁଁ, ଏଟା 520 ଟଙ୍କା ଦେଇ ମୁଇଁ ଘିନିଛେଁ। ତୁମେମାନେ ବି ଚାଷ୍ କରୁଛ ବେଲେ ଇଟାକେ 520 ଟଙ୍କା ଦେଇ ନଗଦ ଘିନି ପାରବେ। ଆର୍ ଉଧାରି ଆନ ବେଲେ ଆମକୁ ଟିକେ ଜହ ଚାର୍ଜ ପଡ଼ିଯାଉଛେ, ସେଥିର୍ଲାଗି ସତର୍କ ହେଇକିରି ଦେଖିବେ। ଉଧାରି ପାଇଁ ସତର୍କ ହେଇଯାଆନ୍ତୁ। କାଁ କରି ବେଲେ ଇ ମେଡ଼ିସିନ୍ ମୁଇଁ ଇତାର୍ ରେଟ୍ ଦେଖାଲି, ଦେଖିଲେ ଇତାର୍ ରେଟ୍ ଥି ମୁଇଁ 520 ଟଙ୍କା ଘିନିକିରି ଆନିଛେଁ, ନଗଦ ଘିନିଛେଁ। ଆଉ ଉଧାରି ବେଲେ 850 ଟଙ୍କା ଅଛେ। 850 ଟଙ୍କା ଥି ପ୍ଲସ୍ ତାର୍ ସାଙ୍ଗେ ମାନେ ବେପାରୀମାନେ ସୁଧ କଷବେ, ସୁଧ ନେବେ। ବେଲେ ଆମକୁ ଟିକେ ସୁଧ ନେବେ ବେଲେ ଜହ ଟଙ୍କା ପଡ଼ିଯାଉଛେ। ବେଲେ ଆମେ ଚାଷ୍ ଯେନ୍ କରୁଛୁଁ, ଯେନ୍ ଯାହାଥି ବି ଦଉଛୁଁ, ଧାନେ ଦଉଁ କି ବାଏର୍ ବସେଇ ଦଉଁ, ଆମକୁ ଟିକେ ଅଧିକା ହେଇଯାଉଛେ। ସେଥିର୍ଲାଗି ସତର୍କ ହେଇକିରି ନଗଦ ଘିନି ପାରବେ ବେଲେ ବହୁତ ବଢ଼ିଆ କାମ୍ ଦେବା, ବହୁତ ବଢ଼ିଆ ପଇସା ବି ବଞ୍ଚିବା। ପଇସା ବଞ୍ଚାବାର୍ ଲାଗି ଚେଷ୍ଟା କର୍ମା, ଆଉ ଆଗ୍କେ ଆମର୍ ପଇସା କେନ୍ତା କରି ଆମେ ସଞ୍ଚୟ କରି ରଖିପାର୍ମା, କେନ୍ତା କରି ପଇସା ବଞ୍ଚେଇକି ରଖିପାର୍ମା, ସେଥିର୍ଲାଗି ଚେଷ୍ଟା କର୍ମା। ଆମେ ଖାଲି ଚାଷ୍ କରିଦେଲେ ନାଇଁ ହୁଏ। ଚାଷ୍ କରୁଛୁଁ ଆର୍ ଆମେ ବେପାରୀମାନଙ୍କୁ ଖାଲି ଯେତ୍କି କମାନି କର୍ମା, ତାହାକୁ ବେଶୀ କରି ଦେଇନେମା, ଆଉ କମ୍ ପଇସା ଆମେ ଯଦି ରଖ୍ମା ବେଲେ କାଏଁ ଲାଭଟି ଦେବା? ସେଥିର୍ଲାଗି ନଗଦ ଘିନ ଆର୍ ଦୁଇ ପଇସା ବଞ୍ଚେଇକି ରଖ। ମୋର୍ ଇ ଭିଡ଼ିଓ କେନ୍ତା ଲାଗଲା, ମୋର୍ ଇ ଜାନକାରୀ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ କହେବେ, ଆର୍ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରିବେ। ଜୟ ହିନ୍ଦ।